ଆଜି କାମ୍ କରାବାଲେ କେ ଲାଗି ସ୍ପେଶାଲ ଆଲୁଚପ୍ ହଉଛେ ନାଇଁ ବାବୁ? ହେଲେ କାଣା କହିଥିଲେ ଦିଦି ତ? ବହୁତ ମେହନତ ଲାଗୁଛେ। କୁକୁଡ଼ା ଶିକାର ହେଇଥିତା କି? ହେବା ହେଟା କରି ସାର। ପାବାର ଆଇବା କାଏଁ ଯାଇଛନ୍? ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ବ୍ଲଗ୍‌କେ ଫେର୍ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ତ ଦେଖୁନ୍, ସକାଲୁ ସକାଲୁ ମୁଇଁ ଏଇଟା ଷ୍ଟାର୍ଟ କରିଦେଲି। ଏଇଟା ଗୁଲିଛେଁ ବେସନ୍, ଆଉ ଆଜି ବନଉଛେଁ ଆଲୁ ଚପ୍। ତ ଏଇଟା ତେଲ୍ ମଢ଼େଇଛେଁ, ଏଇଟା ଚନା ଝୋଲ୍ ବସେଇଛେଁ, ଆଉ ଏଇଟା ଆଲୁ ଚତରେଇଛେଁ। ତ ଚାଲୁନ୍ ଫେର୍ ମୁଇଁ କେନ୍ତି ଆଲୁ ଚପ୍ ବନାସିଁ ଯେ ଆପଣମାନକେ ସେଟା ମୁଇଁ ଆଜି ସେୟାର କରବି। ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଆଉ ମୁଇଁ କାଣା କାଣା କରୁଛେଁ ଦିନ ଗୁଟାରେ ଆପଣମାନଙ୍କୁ ସବୁ ମୁଇଁ ସେୟାର କରୁଛେଁ। ତ ଚାଲୁନ୍ ଫେର୍ ଦେଖୁନ୍। ଆଣିଛେ ପାଏନ୍। କେନ୍ କୁକୁରକେ ମାରିଦେଲେ? ଛେଲ୍ ଚାବୁଥିଲା। ଠିକ୍ ହେଲା, କୁକୁର ମାନେ ତ ନି ରଖବାର୍ କଥା ହୋ ଏକ୍ଚୁଆଲି। ଇ ଘରେ ଗୁଟେ ତ ରଖିଛନ୍, ବୁଟିଆ ଘରେ। ହେଟା ବି ମୁରୁଖ ଚାବି ଖୋଜା ଆସି। ହେ ତ ବଲଦ କାଣା ଦୌଡ଼ି ଦଉଥିଲେ। କିଏ ହଜି ଦଉଛେ? ଜୁତୁଛେ ବେ। ଦୌଡ଼ି ଦଉଥିଲେ। ଆମେ ରାତି ଶୁଇଲୁ ଯେ ଏନେ ଭଲ୍ ଲାଗୁଥାଏ ନେ ହୋ। 11 ବଜକେ ଫଟ୍ କଲା। ମୁଇଁ ତ ଫ୍ରିଜ୍ ଚଲାଲି। କାଲି କେତେବେଲେ ଫ୍ରିଜ୍ ବନ୍ଦ କରଲ? କାଲି ତ 3 ବଜେ ବନ୍ଦ ହେଲା ଆମର୍ ଫ୍ରିଜ୍। କେନ୍ତା ବନ୍ଦ ହେଇସି? ଝୁମା ବି ଅଧା ନି ହେଇଥିସି। କୁଲର୍ ସବୁ ଚଲଉଛନ୍। ଯ, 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 ଆଲୁ ଚପ୍ ଗରମ ଗରମ ଖାବ, ଜଲଦି ଜଲଦି ସାର, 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 ସାର। ତୋର୍ ବାପା ତ ବଇ ଦେଇଛନ୍, ହେଟା କେଲେ ଠେସୁଥୁ ତ। ତମେ ଟିକେ ଥକି ଯିସ। କାଁ କରବ? ହଁ ତ, ସେତୁ ଫେର୍ ବଡ଼େ ବାହାଦୁରୀ ମାରୁଥିଲ କାଏଁ? ମୁଇଁ ଏତ୍କି ଜଙ୍ଗଲରୁ କାଠ ବୋହି ଦଉଥିଲି, ସେତ୍କି ବୋହି ଦଉଥିଲି କହୁଥିଲ। ଆଗେ ହେନ୍ତା କହୁଥିଲ। ହଁ, ଲୋକକେ ଠିକ୍ ଆସ ଖାଲି। ବୁଢ଼ା ହେଇଗଲନ, ଇଛେନ୍ ବୁଢ଼ା ହେଇଗଲନ, ଲାଜ୍ ନି ଲାଗୁଛେ, ପୁଅ ବିହା ନି କର। ବୁଢ଼ା କାଣାକେ କୁହାଯିସି ଯେ ସମଧି ସମଧେନ୍ ବାନ୍ଧସନ୍, ତାପରେ ଲୁରୁଥୁରୁ ହେସନ୍, ହେନ୍ତା ଲୁକ୍‌କେ ବୁଢ଼ା କୁହାଯିସି, ଜାନିଛ? ତ ଫ୍ରେଣ୍ଡ ଦେଖୁନ୍, ଇଟା ମୁଇଁ ଚନା ଝୋଲ୍ ବସେଇଛେଁ ଆଉ ଆଲୁ ଚତରେଇକିରି ଆସ୍ଲି ବାରିଆଡ଼ରୁ। ତାପରେ ଇଟା ମୁଇଁ ମସଲା କଷବି, ତାପରେ ଇଟା ଚନା ଝୋଲ୍ ବସାବି ଆଉ ତାପରେ ଆଲୁ ଚପ୍ କରବି। ଆଜି ଛୁଆମାନଙ୍କର ଖୁଆଇସ୍ ଥିଲା ତ ଆଲୁ ଚପ୍ ବନାମା କହିଲେ ବେଲେ ଠିକ୍ ଅଛେ, ବନେଇଦେବି କହିଲି। ଆଉ ବାରିଆଡ଼େ ମାଏଟ୍ ପକା ହେଇଥିଲା ତ କିଛି କିଛି ଚାଷ୍ କରବାର୍ ଥିଲା, ସେଥିର୍ଲାଗି ବେଲେ ବି ବାବୁମାନେ କରିଦେଲେ। ଆଉ କେତେ ଲୋକ୍ ଲଗାବ, ପଇସା ବି ଦେଖୁଛ ତ ଆଜିକାଲି 200-250 ଟଙ୍କା ହେଇଗଲାନ। ତ ଛୁଆମାନକେ କରାଲେ ଭଲ୍ ନି ଲାଗେ, ଫିର୍ ବି କାଁ କରବେ କହୁନ୍, ଆଉ କେତେ ପଇସା ପତର୍ ଖର୍ଚ୍ଚା କରମୁ, ସେଥିର୍ଲାଗି ବୋଲିକିରି ବାବୁ, ତାର୍ ବାପା ଆଉ ଦୁହି ବାବୁ କିରି କରି ପକାଲେ। ତ ଗାଁ ଗହଲିର ତ ଏନ୍ତି ଆଉ କାମ୍ କବାର୍ ଆଉ। ତାପରେ ଏଇଟା ମୁଇଁ ମସଲା କଷିଦେଲି, ତାପରେ ନୁନ୍ ଦେଇଦେଲି। ଆଉ ତାପରେ ଏନେ ଚନା ଆଉ ଆଲୁ ଚତରେଇଛେଁ, ସେଟାକେ ଦେଇଦେବି। ଆଉ ପ୍ରେସର୍‌ରେ ଦୁଇ ତିନ୍ ଥର୍, ଇଟା ଆଲୁ ଦୁଇଟା ନ, ବେଶୀ ନି ଦେଇ। ତ ଚନା ଝୋଲ୍ ହେଇ ସାରଲେ ତାପରେ ମୁଇଁ ଆଲୁ ଚପ୍ ଷ୍ଟାର୍ଟ କରବି। ଆଲୁ ଚପ୍‌ଟା ଗରମ ଗରମ ଖାଇଲେ ଭଲ୍ ଲାଗ୍ସି। ଏଇଟା ସେ ବଡ଼୍ ଚନା, ତାପରେ ଏଇଟା ବୁତରେଇଥିଲି ଆଉ ସେ ପ୍ରେସର୍ କୁକର୍‌ରେ ବି ଦେଇଥିଲି ଗହମ, ସିଝେଇଥିଲି, ତ ସିଝି ଯାଇଥିଲା। ଟିକେ ବିଲି ଥିତା ହେଲେ ଭଲ୍ ଲାଗିଥିତା, ଠେସି ଦେଇଥିଲେ ବିଲି ଥିତା, କିନ୍ତୁ ମୁଇଁ ନି ଠେସି ନା। ତାପରେ ଏଇଟା ମୁଇଁ ଆଲୁ ଚପ୍ କରବାର୍ ଲାଗି, ତାପରେ ଏଇଟା ଦେଖୁନ୍ ମସଲାକେ କଷୁଛେଁ। କିଛି ନି, ଲେସୁନ୍, ମିର୍ଚା ଆଉ ଅଦା, ପିଆଜ୍ ଟିକେ ଦେଇ ଦେଇଛେଁ। ତ ଏନ୍ତିକିରି ମୁଇଁ ଆଲୁ ଚପ୍ ବନାସି। ଆପଣମାନେ କେନ୍ତା ବନାସନ୍ ଯେନ୍ କମେଣ୍ଟ କରବେ। ତ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ହେଲେ କମେଣ୍ଟ ନିଶ୍ଚୟ କରବେ। ଆଉ ଆଲୁ ଚପ୍‌ର ମାନେ କେବେ ଆପଣମାନଙ୍କୁ ସେୟାର୍ ନି କରିଥିଲି। ତ ପକୋଡ଼ି, ବାଇଗନ୍ ବରା ଏଇଟା ସବୁ ସେୟାର୍ କରିଥିଲି। ତ ବାଇଗନ୍ ବରା, ସରି, ଆଲୁ ଚପ୍‌ଟା ଏଇଟା କଲି ବେଲେ ଆପଣମାନଙ୍କୁ ଟିକେ ସେୟାର୍ କରିଦେଲି, ଦେଖେଇଦେସି କହେଲି। ତ ଏଇଟା ମୋର୍ ମସଲା କଷି ହେଇଗଲା। ତାପରେ ଏଇଟା ମୁଇଁ ଦେଇଦେବି ଆଲୁ। ତାପରେ ଆଲୁକେ ପୁରା ଭାଜିଦେବି, ପୁରା ମାନେ କଷଲା ଏନ୍ତା ଭାଜିଦେବି। ଆଉ ତାପରେ ଟିକେ ଥଣ୍ଡା ହେବା ହେଲେ ତାପରେ ବେସନ୍ ଉସନି ଗୁଲିକିରି ରଖିଛେଁ, ଆଉ ତାପରେ ଏଇଟାକେ ବନାମା ଆଲୁ ଚପ୍। ଆଲୁ ଚପ୍ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ, କମେଣ୍ଟ କରିକିରି ଜଣାବେ। ତ ଏଇଟା ସାବିତ୍ରୀ ବ୍ରତର ଭିଡ଼ିଓ ଥିଲା, ତ ଆପଣମାନେ ଏନ୍ଜୟ କଲେ। ତ ଏଇଟା ଏଛେନ୍ କିଛି ଘରର ରେସିପି ଫେସିପି ଏଇଟା ସେଟା ଟିକେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଫେର୍ ରଜ ଆସୁଛେ, ତାପରେ ରଥଯାତ୍ରା ଆସୁଛେ, ସବୁର ଭିଡ଼ିଓ ଆପଣମାନେ ଦେଖିବେ। ଆଉ ତ କାଁ କର୍ମା, ସବୁ ଭିଡ଼ିଓ ଟିକେ ଟିକେ ଆପଣମାନେ ଦେଖବାର୍ ଲାଗି ବି ଇଚ୍ଛୁକ ଥାଉନ୍ ଆଉ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରୁନ୍। ତ ଏଇଟା ମୁଇଁ ଆଲୁ ଚପ୍‌କେ ପକେଇଦେଲି କରେଇରେ, ତେଲରେ। ତ ଆଲୁ ଚପ୍ ହେଇଗଲେ ତାପରେ ଦେଇଦେବି ମା'କେ ଖାଇବାର୍ ଲାଗି। ଆଉ ମା ଲାଗି ବୋଲି ଜଲ୍ଦି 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 କରୁଥିଲି, ସେମାନେ ବ୍ରଶ୍ କରିଥିଲେ ନା। ତ ଇଟା ଦେଖୁନ୍, ଟିକେ ଲଟକି ଯାଉଥିଲା, ମାନେ କରେଇରେ ଆଲୁ ଭାଜିଥିଲି ନା, ସେଥିର୍ଲାଗି ବୋଲିକିରି। ହେଲେ କାଁ କରି କରବ ସିନେ? ଦେଇଦିଅ, ହଁ। ତ ଏଇଟା ଆଲୁ ଚପ୍ ହେଇଗଲା ଆମର୍। ତାପରେ ଏଟାକେ ଛାନିଦେବି ଆଉ ତାପରେ ମା'କେ ଏବେ ଦେଇଦେବି ଖାଇବାର୍ ଲାଗି। ହେ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଭଲ୍ ଅଛେଁ ବୋଇଲେ କାଣା, ଆଉ ଜଷ୍ଟ ଟିକେ ଟିକେ ଦିହି ଭଲ୍ ହେଇ ଆସିଥିଲା ନ, ତ ଫେର୍ ଜ୍ୟେଷ୍ଠ ମାସ୍‌ର ଉପାସ୍ ପଡ଼ିଗଲା। ତ ଫେର୍ ଟିକେ ଖାଁସି ବାହାରି ଯାଉଛେ ଆଉ ଫେର୍ ଟିକେ ଥନ୍‌କି ମାର୍ଲା ମାର୍ଲା ଏନ୍ତା ଲାଗୁଛେ। ଆଉ ଭଲ୍ ନି ଲାଗ୍ଲା ବେଲେ କିନି ମୁଇଁ ସଖାଲୁ ହେନ୍ତି କିଛି ଭିଡ଼ିଓ ସୁଟ୍ ନି କରି, ଟିକେ ଯାକ ନାସ୍ତାର କାଣା କାଣା ବନେଇଥିଲି ଟିକେ ମୁଇଁ ଭିଡ଼ିଓ କରି। ଖା, ଆଉ ହେଟାକେ ଇଏ କର୍ମା। ହଁ ଯେ, ପଛେ ବନାମା ଯା। ହଁ, ପଛେ ବନାମା। ତ ବାଦଲ୍ କରିଛେ ଆଉ ବେଶୀ ପୁରା ଗୁମଗୁମେଇ ଦଉଛେ, ବାଦଲ୍‌ର ଲାଗି ବେଶୀ ଗରମ୍ ଲାଗୁଛେ। ତ ବାରିଆଡ଼େ ଆମେ ଇଟା ଆସିଛୁଁ, ଇଛେନ୍ ଶୁଇଥିଲି ଆଉ ଆସିଥିଲେ ଦୁଇ ଜଣ, କଥା ଲାଗୁଥିଲୁ। ତ ଆପଣମାନଙ୍କର୍ ସାଙ୍ଗେ ଟିକେ ବହୁତ୍ ବେଲ୍ ହେଲା, ସଖାଲୁ ହେଲା କଥା ନି ଲାଗି। ଆଉ ଆଜି ଏତ୍କି କାମ୍ ଥିଲା, ଏତ୍କି କାମ୍ ଥିଲା ଯେ ନି କହୁନ୍ ଦିନ, ପୁରା ବହୁତ୍ ଟେ କାମ୍ ଥିଲା, ସେଥିର୍ଲାଗି ବୋଲି ଆପଣମାନଙ୍କର୍ ସାଙ୍ଗେ କଥା ବି ହେଇ ନି ପାରୁଥିଲି। ତ ଯେତେ ବ୍ଲଗିଂ କର, ଯେତେ ଜାଣା କର, ଆପଣମାନଙ୍କର୍ ସାଙ୍ଗେ ଟିକେ କଥା ନି ଲାଗଲେ ନା, ଭଲ୍ ନି ଲାଗେ, ସେଥିର୍ଲାଗି ବୋଲିକିରି ଆଉ କଥା ଟିକେ ଲାଗିଯିସି କହେଲି। ଆଉ ଜ୍ୟେଷ୍ଠ ମାସ୍ କେନ୍ତା କେନ୍ତା କଲେ ଆପଣମାନଙ୍କର୍? ଭିଡ଼ିଓ ତ କେତେ ଜଣଙ୍କର୍ ଭିଡ଼ିଓ ଦେଖିଛେଁ, କେତେ ଜଣଙ୍କର୍ ଭିଡ଼ିଓ ନିହା ଦେଖେଁ। ତ ମତେ ଟିକେ ଟାଇମ୍ ନି ମିଲବାର୍, ସେଥିର୍ଲାଗି ବୋଲିକିରି ଟିକେ ଘର୍ କାମରେ ବିଜି ରହିଯାଉଛେଁ। ଆଉ ସରି, ସେଥିର୍ଲାଗି ବୋଲିକି ଖରାପ୍ ନି ଭାବବେ। ଆପଣମାନଙ୍କର୍ ଭିଡ଼ିଓ ଦେଖିବି, ଲାଇକ୍ ଦେବି, କମେଣ୍ଟ କରବି, ସବସ୍କ୍ରାଇବ୍ କରବି। ସମସ୍ତଙ୍କେ, ଯେତ୍କି ବି ମୋର୍ ନ୍ୟୁ ନ୍ୟୁ ଫ୍ରେଣ୍ଡ ମୋର୍ ସାଙ୍ଗେ ଯୁଡ଼ିଛନ୍, ଯେତ୍କି ସବସ୍କ୍ରାଇବର୍ ମୋର୍ ସାଙ୍ଗେ ଯୁଡ଼ିଛନ୍, ସମସ୍ତଙ୍କର୍ ସାଙ୍ଗେ ମୁଇଁ ମାନେ ସମସ୍ତଙ୍କୁ ସବସ୍କ୍ରାଇବ୍ କରବି। ଆଉ ମାନେ ଦିଦିକୁ ଆମେ ସବସ୍କ୍ରାଇବ୍ କଲୁଁ, ଆମ୍‌କେ ଦିଦି କିଛି ନି କଲେ, ଆମର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ ନି କଲେ ବୋଲିକିରି କିଛି ହେନ୍ତି ଖରାପ୍ ମାଇଣ୍ଡରେ ନି ନେବେ। ଆଉ ମୁଇଁ କରବି, ଆପଣମାନଙ୍କର୍ ଭିଡ଼ିଓ ଦେଖିବି। ମୁଇଁ କିନି ଚେକ୍ ବି ନିହା କରେ, ମୋର୍ ଚ୍ୟାନେଲ୍ କିଏ କିଏ ମାନେ ମୋର୍ ନ୍ୟୁ ଫ୍ରେଣ୍ଡ ମାନେ ଯୁଡ଼ିଛନ୍, ମୁଇଁ ସେଟା ଚେକ୍ ବି ନିହା କରେ, ସେଟା ବି ଚେକ୍ କରବି। ତାପରେ ଆପଣମାନଙ୍କର୍ ଚ୍ୟାନେଲ୍‌କେ ଫେର୍ ଯିବି, ଆପଣମାନଙ୍କର୍ ଫ୍ରେଣ୍ଡରେ ରହେବି। ତ ଆପଣମାନଙ୍କର୍ ଭଲ୍ ପାଇବାର୍ ପିଆର୍ ଯେତ୍କି ମୋର୍ ଉପରେ ଦଉଛନ୍, ସେତ୍କି ମୋର୍ ଲାଗି ଯଥେଷ୍ଟ ଏ। ଆଉ ସେଥିର୍ଲାଗି ମୁଇଁ ଦିଲ୍ ସେ ଆପଣମାନଙ୍କୁ ଧନ୍ୟବାଦ୍ ଦଉଛେଁ, ଆଉ ଦିଲ୍ ସେ thank you, thank you, thank you। ତ ଏନ୍ତା ଆପଣମାନଙ୍କର୍ ଭଲ୍ ପାଇବାର୍, ଆପଣମାନଙ୍କର୍ ପିଆର୍ ଏନ୍ତା ମୋର୍ ଉପରେ ରଖିଥଉନ୍, ଆଉ ମତେ ଟିକେ ଆଗ୍‌କେ ନେବାର୍ ଲାଗି ଚେଷ୍ଟା କରୁନ୍। ଆପଣମାନେ ଜାନୁଛନ୍ ତ ମୁଇଁ କେନ୍ଥିର୍ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସିଛେଁ, ଆଉ କେନ୍ଥିର୍ ଲାଗି ଯେତେ କଥାବାର୍ତ୍ତା ଶୁନିକିରି ବି ମୁଇଁ ମାନେ ସୋସିଆଲ୍ ମିଡ଼ିଆରେ ମୁଇଁ ରହିଛେଁ। ତ ହେନ୍ତା, ତ ଆମର୍ ତାମ କେତେ ଫଲିଛେ ଦେଖୁନ୍, ବହୁତ୍ ଟେ ତାମ ଫଲିଛେ। ତାମ ବୋଇଲେ ଆପଣମାନେ ବୁଝି ପାରୁଥିବେ କି ନି ଯେ ମୁଇଁ କହି ନି ପାରେ, ମାଜା ଯେନ୍ କହେସନ୍ ପିଜୁଳି। ତ ଇଟା ଆମେ ମାଟି ପକାଲୁନ, ଏନେ କାଣା କାଣା ଜଗାମୁ ବାରିଆଡ଼େ। ଆଉ ଏଛେନ୍ ବାରିଆଡ଼େ ଭଲ୍ ଲାଗୁଛେ ମାନେ ଭିଡ଼ିଓ କରବାର୍ ଲାଗି, ଆଉ ଲୋକ୍ ବି ହେନ୍ତା ନିନ, ତ ସେଥିର୍ ଲାଗି ବୋଲି ଭିଡ଼ିଓ କରବାର୍ ଲାଗି ବି ଭଲ୍ ଲାଗୁଛେ। ଆଉ ଆଜ୍ଞା ଡ୍ୟୁଟି ଯାଇଥିଲେ, ଆସ୍ଲେ ଫେର୍ ଡ୍ୟୁଟିରୁ, କାହିଁ ଭାଗ୍ଲେ ଯେ କିଜାନେ, ମୁଇଁ ତ ଶୁଇ ପଡ଼ଲି, ମତେ ଭଲ୍ ନି ଲାଗ୍ଲା। ଆଉ କପଡ଼ା ଲତା ବି ବାବୁମାନଙ୍କର୍ ବେଶୀଟେ ଥିଲା, ତ କପଡ଼ା ମାନେ ବି ସବୁ କାଚ୍ଲି। ତ ଆଉ ବାବୁ ହଷ୍ଟେଲ୍ ଭାଗ୍ଲା, ହଷ୍ଟେଲ୍ ଖୁଲ୍ଲା ଆଜି, ବେଲେ ଯିସି ମା ହଷ୍ଟେଲ୍, ଆଉ ହଷ୍ଟେଲ୍ରେ ମାନେ ସିଫ୍ଟ ହେଇଯିବି, ସାମାନ୍ ପତର୍ ସିଫ୍ଟ କରିଦେବି, ଆଉ ତାପରେ ମୁଇଁ ଭାଗି ଆସ୍ବି କହେଲା। ହେନ୍ତା ହିଁ ତ ଫେର୍ ଛୁଟି ଅଛେ କଲେଜ୍, ହାଇସ୍କୁଲ୍। ହାଇସ୍କୁଲ୍ ତ ମାନେ ଛୁଆମାନଙ୍କର୍ଟା 6 ତାରିଖନୁ ଛୁଟି ହେବା ଏନ୍ତା ଲାଗୁଛେ। ତ ଏନ୍ତା ଦୁନିଆ ଚାଲୁଛେ। ଆଉ ଆପଣମାନକେ କାଣା, ଜ୍ୟେଷ୍ଠ ମାସ ସାବିତ୍ରୀ ବ୍ରତ ସବୁ ସର୍ଲା। ଇଛେନ୍ ଫେର୍ ଆପଣମାନକୁ ରଜର ଭିଡ଼ିଓ ପାଇବେ, ତାପରେ ରଥଯାତ୍ରାର ଭିଡ଼ିଓ ପାଇବେ। ହେନ୍ତି ଗୁଟେ ଗୁଟେ ମଝି ମଝିରେ ମାନେ ଇଣ୍ଟରେଷ୍ଟିଂ ଭିଡ଼ିଓ ଏନ୍ଜୟ କରବେ ଆଉ ସେଟା ଦେଖିବେ। ତ ଇଛେନ୍ ଫେର୍ ଘରର୍ ବ୍ଲଗିଂ କିଛି କିଛି ଆପଣମାନେ ଦେଖୁନ୍। ଆଉ ଇଟା ଦେଖୁନ୍, ଗୁଟେ ଭୁକେଇଟେ, ଆଲୁଚପ୍ ଛାନିଥିନି ସଖାଲେ, ତ ଆଲୁଚପ୍ ମୁଢ଼ି ଖାଉଛେ। ହାଇ କରିଦେ। ତ ମତେ ଆନି ଦେଇଛେ ଚାହା, ଆଉ ମୋର୍ ଟିକେ ଦରଜ୍ ଥିଲା ବେଲେ ମୁଇଁ ଟିକେ ଚାହା ପିଇସି। ମା'କେ ଚାହା ଦେଲୁ। ମା ଆମର୍ ଫାଇଲେ 1 ତାରିଖନୁ, ମାସେ ମାସେ ଭାଗ୍ କରିଛୁଁ ମା'କେ, ତ 1 ତାରିଖନୁ ଆମର୍ ଫାଇଲେ ରହେଲେ। ଆଉ ଚାହା ଯଦି ଅଭ୍ୟାସ୍ ହେଇଯାଇଥିବା ନା, ଖରା ମାସ୍ ହେଲେ ବି ଚାହା ଟିକେ ନି ପିଇବ ହେଲେ ଭଲ୍ ନି ଲାଗେ। କାମଟା ନିହାତି ପାଚେ ନା ତ ପୁଛି। ତ ମୁଇଁ କିନି ଇଛେନ୍ ଆଉ କିଛି ରିଲ୍ସ ଭିଡ଼ିଓ ବି ନି ବନାବାର୍, ମାନେ ଗରମର ଲାଗି, ଦିହି ବି ଭଲ୍ ନି ଥିଲା। ତ କିଛି ରିଲ୍ସ ଭିଡ଼ିଓ ବନାବି। ଆଉ କାଣା, ଆପଣମାନେ କେନ୍ତା ଅଛନ୍ କହେବେ କମେଣ୍ଟ ବକ୍ସରେ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ମୋର୍ ନୂଆ ନୂଆ ଫ୍ରେଣ୍ଡ ମାନକେ, ସେମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ଇଟା ମାଟି ପକେଇଛୁଁ, ଆଉ ବାଉଣ୍ଡ୍ରି ହେନ୍ତି ଦେଇ, ମାନେ ହେନ୍ତି ବାଉଁଶ୍ ଗାଡ଼ି ଦେଇଛୁଁ, ଆଉ ମଗଶିର୍ ମାସ୍ ଆଡ଼େ ମାନେ ବର୍ଷା କମ୍ବା ହେଲେ ବାଉଣ୍ଡ୍ରି ଦେମୁ। ତ ଏନ୍ତା ଆମର୍ ଦୁନିଆ ଚଲିଛେ, ଆଉ କାଣା କହେବି ଆପଣମାନଙ୍କୁ। ଆଉ ନା ମୁଇଁ ଯେନ୍ ଦିଦିର କଥା ଗୁଟେ ଆପଣମାନକେ କହୁଥିଲି, ଯେନ୍ ଦିଦିକେ ମୁଇଁ ମିସ୍ କରୁଛେଁ କହୁଥିଲି, ସେ ଦିଦି ଫେର୍ ତାକର୍ ଭିଡ଼ିଓ ଷ୍ଟାର୍ଟ କରିଦେଲେ। ଆଉ ବୋଧେ ତାକର୍ ମୋବାଇଲ୍ ଆନଲେ, ନ୍ୟୁଟା ଆନଲେ କି ସେଇଟା ବନାଲେ ଯେ କହି ନି ପାରେ। ତ ଦେଖିଲି ତାକର୍ ଭିଡ଼ିଓ, ବହୁତ ଖୁସି ଲାଗଲା, କମେଣ୍ଟ ବି କରିଥିଲେ, ବହୁତ ବହୁତ ଖୁସି ଲାଗଲା ମତେ, ଯାହା ହଉ ଫେର୍ ଆସିଲେ ଭିଡ଼ିଓରେ କହିକିରି। ଆଉ ଯେତ୍କି ବି ମୋର୍ ଫ୍ରେଣ୍ଡ ମାନେ ଅଛନ୍, ସମସ୍ତେ ମତେ ପିଆରା ପିଆରା କମେଣ୍ଟ କରୁଛନ୍। ଆଉ ସେଥିର୍ଲାଗି ବୋଲିକିରି ମୁଇଁ ତାହାକୁ ଅଶେଷ ଅଶେଷ ଧନ୍ୟବାଦ ଦେବି। ଏନ୍ତି ଭଲ୍ ପାଇବାର୍ ପିଆର ମୋର୍ ଉପରେ ରଖିଥାଉନ୍। ଆପଣମାନଙ୍କର୍ ଭଲ୍ ପାଇବାର୍ ପିଆର ଲାଗି ବୋଲି ତ ମୁଇଁ ଆଜି ଭିଡ଼ିଓ କରୁଛେଁ, ନାହେଲେ ମୁଇଁ କେବେ ଭିଡ଼ିଓ ବନ୍ଦ କରି ସାରିଥିନ। ତ ଭ୍ୟୁ ଯେତ୍କି ବି ଯାଉ, ଚାର୍ଟା ପାଞ୍ଚଟା ଯେତ୍କି ବି ଯାଉ, ମୋର୍ ସେଥି କିଛି ମତଲବ୍ ନାଇଁ, କିନ୍ତୁ ମତେ ଫ୍ରେଣ୍ଡସିପ୍ରେ ଯୁଡ଼ିଛନ୍, ମତେ କମେଣ୍ଟ କରୁଛନ୍, ଭଲ୍ ପାଇବାର୍ ଦଉଛନ୍, ସେଇଟା ମୋର୍ ଲାଗି ବଡ଼୍। ଧୀରେ ଧୀରେ ମୁଇଁ ବି ବର୍ଷେ 1.5 ବରସ୍ ବାଦ୍ ମୁଇଁ ବି ଆଗ୍କେ ଯିମି, ମତେ ବି ହଜାର୍ ହଜାର୍ ମାନେ ଭ୍ୟୁଅର୍ସ ଦେଖିବେ। ତ ଚାଲୁନ୍, ଯେତେ ଦିନ୍ ସଂସ୍ଥା ଚଲିଥିବା, ଚଲିଥାଉ ଆଉ। ତ ଠିକ୍ ଅଛେ, ତାହେଲେ ଇ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ସେୟାର୍, ମାନେ ସେୟାର୍ ତ ନାଇଁ କରନ୍, ମୁଇଁ ଜାନିଛେଁ, ଲାଇକ୍, କମେଣ୍ଟ, ସେୟାର୍ ନିଶ୍ଚୟ କରବେ। ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ପର୍ଯ୍ୟନ୍ତ ଦେଖବାର୍ ଲାଗି ଚେଷ୍ଟା କରବେ, ସ୍କିପ୍ ନି କରବେ। ତ ଯଦି ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ପର୍ଯ୍ୟନ୍ତ ଦେଖବେ, ତ ମୁଇଁ କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆନୁଛେଁ, କାଣା କରୁଛେଁ, ସବୁ ଜାନିପାରବେ। ଆଉ ମୋର୍ ୱାଚ୍ ବି ଟିକେ ବଢ଼ବା। ଆଉ ମୋର୍ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନ୍ୟୁ ନ୍ୟୁ ଭିଡ଼ିଓ ଆପଣମାନଙ୍କ ଠାନେ ପହଞ୍ଚି ପାରବା, ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ରହିପାରବେ, ଆପଣମାନେ ମତେ ଦେଖିପାରବେ। ତ ଠିକ୍ ଅଛେ, ଆଉ କାଣା କହେବି, ଭିଡ଼ିଓ ଲମ୍ବା ହେଇଯିବା। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଆଉ ଗୁଟେ ଭିଡ଼ିଓ ନେଇକରି, ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ଆପଣମାନଙ୍କର ପାଖକେ ବହୁତ ଜଲ୍ଦି ଆଇବି। Bye bye, take care.